ହ୍ୟାଲୋ ମାଇ ୟୁଟ୍ୟୁବ୍ ଫ୍ୟାମିଲି, ଆଉ ଗୋଟେ ଫ୍ରେଶ ଭିଡିଓରେ ସବକୁ ୱେଲକମ୍। ତ ବହୁତ ଦିନ ତକ ତ ବ୍ଲଗିଂ ଭିଡିଓ ମାନେ ଏକା ଦଉଥିଲି, ଆଜି ଭାବିଲି ଗୋଟେ ରେସିପିଟେ ଦେମି। ରେସିପି ମାନେ ଛୋଟ ରେସିପି, ଯେନ୍ଟା କି ମୂଲା ଶାଗର, ମାନେ ସବୁ ଘରେ ତ ଘରେ ଘରେ ପୁରେ ପୁରେ ସବକର ଘରେ ହେସି। ତ ଇ ଜିନିଷର ରେସିପି ତ ସମସ୍ତେ ଜାଣିଥିବେ, ଫିର ବି ମୁଇଁ ଏଇ ରେସିପିଟା ଆଜି ମା ରେସିପିଟା ମୁଇଁ ସେୟାର କରବାର କେ ଚାହୁଁଛେ। ତ ଭିଡିଓକେ ଲାଷ୍ଟ ତକ ଦେଖୁନ୍। ତ ମୂଲା ଶାଗ କରବାର ଆଗରୁ ପହିଲା ତାକେ ସିଝାବାର କେ ପଡ଼ସି। କା'ଲେ ସିଝାସନ୍ ଗୋ ମା? ସିଝାସନ୍, ସିଝାଲେ ଭଲ୍ ଲାଗ୍ବା। ନହେଲେ ନି ସିଝେ କାଁ? ନାଇଁ ସିଝବା ଯେ। ଏଥି ମୂଲା ଶାଗରେ ଦିଆ ହେଇଛେ ବାଇଗନ୍ ବି, ବାଦାମ ବି ଦେସନ୍। ବାଦାମ ବି ଦିଆଯାଏସି। ତ ଏଇଟା ପହିଲା ସିଝି ସାରିଲା ପରେ ଯାଇକି ତାପରେ ଇନୁ ଲେସୁନ, ପିଆଜ ଏଟା କାଁ କାଁ ଥୁଆ ହେଇଛେ। ଓ, ଖାଲି ଲେସୁନ ପରଝା ହେବା ଏଥିରେ। ତ ମୁଇଁ ଆଗକେ ଦେଖାମି। ସାରିଲା ପରେ ସେଥିରେ ଆଡ୍ କର୍ମା ଟମାଟର। ଟମାଟର ଆଡ୍ କଲା ପରେ ସେଥିରେ ପକାମା ଲୁନ୍, ମାନେ ନୁନ୍ ପକାଲା ପରେ ଆଉ ଟିକେ ଜଲ୍ଦି ଶାଗ୍ ଆଉ ଟମାଟର ଭଲସେ ସିଝବା। ମାନେ କ୍ୱାଣ୍ଟିଟି ହିସାବରେ ଶାଗର ଲୁନ୍ ପକାମା। ଟମାଟର ଆଉ ନୁନ୍କେ ଭଲ୍ ଭାବେ ମିଶାଲା ପରେ ତାପରେ ଏଟା ଭଲସେ ଟିକେ ସିଝି ସାରବା। ତାପରେ ଇନୁ ରଖା ହେଇଛେ ଲେସୁନ୍ ଆଉ ମିର୍ଚା ଆଡ୍ କରାହେବା। ମାନେ ମୂଲା ଶାଗର ମେନ୍ ଇନଗ୍ରିଡିଏଣ୍ଟ ହଉଛେ ଗୁଟେ କାଣା କା ମୁଫଲି। ଯେହେତୁ ମାକେ ମୁଫଲି ପସନ୍ଦ ନାଇଁ, ସେଥିଲାଗି ଶାଗରେ ନାଇଁ ଦିଏ, ହେଲେ ମୁଫଲି ଦେଇକି ସିଓର ଟ୍ରାଏ କରବେ, ବହୁତ ହି ଭଲ୍ ଲାଗ୍ସି। ତ ଶାଗକେ ଦେଖି ପାରୁଥିବେ, ଏନ୍ତା ପୁରା କମ୍ପ୍ଲିଟ, ଏନ୍ତା ପୁରା ହେଇ ସାରିଲା ପରେ, ମାନେ ପୁରା ସଙ୍କରି ଗଲା ପରେ, ମାନେ ଆମ ଲାଙ୍ଗୁଏଜରେ, ମାନେ ସଙ୍କରି ଗଲା ପରେ ଶାଗ ପୁରା, ତାପରେ ଯାଇକି ମିର୍ଚା ଆଉ ଲେସୁନ୍ ଦେଇକି ତାହାକେ ଆମେ ପରଝିମା। ଶାଗ୍ ସିଝି ସାରିଲା ପରେ ତାହାକେ ଆଉ ଗୋଟେ ଜାଗାରେ ବାହାର କରିଦେଇକି କଢ଼େଇରେ ତେଲ୍ ଗରମ କର୍ମା। ତେଲ୍ ଗରମ ହେଇ ସାରିଲା ପରେ ସେଥିରେ ପକାମା ମିର୍ଚା ଆଉ ସୁରସୋ। ସୁରସୋ ଫୁଟି ସାରିଲା ପରେ ଯାଇକି ଆମେ ଲେସୁନ୍ ପକାମା। ମାନେ ମ୍ୟାକ୍ସିମମ୍ ଶାଗରେ ତ ପିଆଜ ପରଝା ହେଇଥିସି, ହେଲେ ଇଥିରେ ଲେସୁନ୍ ପରଝା ହେବା। ଆଉ ଲେସୁନ୍ ଏନ୍ତା ପୁରା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଲା ତକ୍ ଆମେ ଭାଜ୍ମା। ତାପରେ ଏନ୍ତା ଗୋଲ୍ଡେନ୍ ବ୍ରାଉନ୍ ହେଲା ପରେ ଯାଇକି ଆମେ ଶାଗକେ ଆଡ୍ କର୍ମା, ଯେନ୍ଟା ସିଝା ହେଇଥିଲା। ତ ତାକେ ଭଲ୍ ଭାବେ ମିକ୍ସ କର୍ମା। ମାନେ ଏଇଟା ପାଖାପାଖି 5ରୁ 10 ମିନିଟ୍ ଏନ୍ତା ଭଲ୍ ଭାବେ ଭାଜଲା ପରେ ମାନେ ମୂଲା ଶାଗଟା ହେଇଯିବା ରେଡ଼ି। ମାନେ ଆଉ ଥରେ ଆଉ ନୁନ୍ ବିଲକୁଲ ବି ଆଡ୍ ନାଇଁ କରବେ, ଯେହେତୁ ସିଝାଲା ଟାଇମ୍ରେ ଏକା ଦିଆ ହେଇଥିଲା। ତ ତାପରେ ଏଟାକେ ଭାତ ସାଙ୍ଗେ ଗରମ ଗରମ ସର୍ଭ କରିକି ଖାଇବେ। ଆଉ ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍।